ଫ୍ରେଣ୍ଡସ୍ ମାନେ, ଆଜି ଉଷମୁନି ମାରମା, ଚାଲ ଖାଏମା। ଇଟା ହେଲା ବିରିୟାନୀ, ଆଉ ଏଟା ଚିକେନ୍ ଝୋଲ୍। ଚାଲ ଫେର୍ ଖାଏମା। ଇନ ବିରିୟାନୀ ବାଢ଼ି ଦେମା। ଆଉ ଇନ ଚିକେନ୍ ବାଢ଼ି ଦେମା। ଚାଲ ଖାଏମା। ଆଉ ଟିକେ ରହିଯାଇଥିଲା ତ ସବୁ ବାଢ଼ି ଦଉଁ ବିରିୟାନୀ। ଚାଲ ଫ୍ରେଣ୍ଡସ୍ ମାନେ, ଖାଇନେମା। ତେଜ୍ ପତର୍ ପୁତରା ପଡ଼ିଛେ। ଇଟା ଚିକେନ୍ ଏ, ଇଟା ତେଜ୍ ପତର୍ ଏ, ଅଲଗେଇ ଦଉଁ। ଚାଲ ଖାଏମା। କେନ୍ତା ଲାଗୁଛେ ଟେଷ୍ଟ କର୍ମା। ଝୋଲ୍ ଟିକେ ଛାନିଦେମା। ଅଣ୍ଡା ବି ଗୁଟେ ଅଛେ ଫ୍ରେଣ୍ଡସ୍ ମାନେ, ଚାଲ ଫେର୍ ଖାଇନେମା। ଚାଲ ଫ୍ରେଣ୍ଡସ୍ ମାନେ, ଖାଏମା ଆଉ ଉଷମୁନି ମାରମା। ଚିକେନ୍ ବିରିୟାନୀ ଆର୍ ଚିକେନ୍ ଝୋଲ୍ ନୁ ଉଷମୁନି ମାରମା। ପୁରା ଟେଷ୍ଟି ହେଇଛେ ଫ୍ରେଣ୍ଡସ୍ ମାନେ, ଖାଇଦେସି। ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ନୂଆ ଆର୍ ପୁରୁଣା ଥିଲେ ବେଲ୍ ଆଇକନ୍ ପ୍ରେସ୍ କରିଦେବେ। ଚାଲ ଫେର୍ ଖାଇଦେସି।